ହ୍ୟାଲୋ, ହୋମ୍ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଅଣ୍ଡା ତରକାରୀ। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ତ ଆସୁନ୍, ଆମେ ଷ୍ଟାର୍ଟ କର୍ମା। ମୁଇଁ ଇନୁ 12ଟା ଅଣ୍ଡା ନେଇଛେଁ। ପିଆଜ୍, ଲେସୁନ୍, ଅଦା ଆଉ କଞ୍ଚା ମିର୍ଚାକେ ଆମେ ଅଲଗା ବାଟିଦେମା ଆଉ ପିଆଜ୍, ଟମାଟର୍ ଆମେ ଅଲଗା ଭାଜ୍ମା। ସେଥିର୍ଲାଗି ମୁଇଁ ଅଲଗା କାଟି ଦେଇଥିଲି। ତ ପହେଲା ତେଲ୍‌କେ ଗରମ୍ କରିଦେମା, ନାହେଲେ ଆମର୍ ଅଣ୍ଡା ଲଟ୍କି ଯିବା। ଆଉ ସେଥି ହଲ୍ଦି ଟିକେ ଦେଇଦେମା, ଅଣ୍ଡା ଟିକେ କଲର୍ ଆସ୍ବା। ଆଉ ସାଇଡ଼୍ ସାଇଡ଼୍ ଆରୁ ଅଣ୍ଡାକେ କାଟିଦେବେ ଆଉ ପକାବେ। ମୁଇଁ ଆର ଭିଡ଼ିଓରେ ବି ଦେଖେଇଥିଲି ଅଣ୍ଡା ତରକାରୀର। ତ ହେନ୍ତା କାଟି କାଟି କରି ଅଣ୍ଡାକେ ସାଇଡ଼୍ ସାଇଡ଼୍ ଆରୁ କାଟିଦେବେ ଆଉ ଦେବେ, ତା ନାଇଁ ଫାଟ୍ବା ଅଣ୍ଡା। ଆଉ ତେଲ୍ ପୁରା ଗରମ୍ ହେଲେ କି ହି ଅଣ୍ଡାକେ ଦେବେ, ନାହେଲେ ଲଟ୍କି ଯାଏସି ଅଣ୍ଡା। ଆଉ ଏନ୍ତା ଲାଲ୍ ଲାଲ୍ କରି କରି ଭାଜିଦେବେ। ଦେଖୁନ୍, କେତେ ବଢ଼ିଆ ସେ ଅଣ୍ଡା ଲାଲ୍ ଲାଲ୍ କରି ଭାଜି ହେଇଛେ, ଲଟ୍କି ବି ନାଇଁ। ଆମେ କାଢ଼ି ଦେଇକରି ଫେର୍ ଏନ୍ତା ସାଇଡ଼୍ ସାଇଡ଼୍‌ରୁ କାଟି କରି ସବୁ ଅଣ୍ଡାକେ ଏନ୍ତା ଦେଇଦେମା। ଲାଲ୍ ଲାଲ୍ କରି ଭାଜି କରି ଆମେ ଅଣ୍ଡାକେ ସବୁ କାଢ଼ିଦେମା। ତାର୍ ଉପରେ ଫେର୍ ଟିକେ ତେଲ୍ ଦେଇକରି ଆମେ ପହେଲା ପିଆଜ୍‌କେ ଭାଜିଦେମା। ପିଆଜ୍ ପୁରା ଲାଲ୍ ହେବା ତକ୍ ଭାଜୁଥିବେ ପିଆଜ୍। ଦେଖୁନ୍, ଲାଲ୍ ଲାଲ୍ ହେଇ ଆସ୍ଲାନ ଆମର୍ ପିଆଜ୍। ଏନ୍ତା ଲାଲ୍ କରି ଭାଜିଦେବେ। ତାର୍ପରେ ଆମେ ଯେନ୍ ବାଟିଥିଲା ଲେସୁନ୍, କଞ୍ଚା ମିର୍ଚା, ଅଦା, ତାକେ ପକେଇଦେମା। ଆଉ 2 ମିନିଟ୍ ତକ୍ ତାର୍ ପାନି ଶୁଖବାର୍ ତକ୍ ଆମେ ଭାଜୁଥିମା। ଦେଖୁନ୍, ତାର୍ ଉପରେ ଆମେ ଟମାଟର୍ ଯେନ୍ କାଟିଥିଲା ଦେଇଦେମା। ତାପରେ ଇନୁ ମିର୍ଚା ପାଉଡର୍ ଦେମା, ହଲ୍ଦି ପାଉଡର୍, ଧନିଆ ଆଉ ଜିରା ପାଉଡର୍ ଦେମା ଆଉ ନୁନ୍ ଦେମା। ମସଲାକେ ପୁରା ଆଉ 5 ମିନିଟ୍ ତକ୍ ଆମେ ଭାଜିଦେମା ଭଲସେ। ମୁଇଁ ସିଆରୁ ପାନି ବି ଗରମ୍ କରିଦେଇଛେଁ, ଗରମ୍ ପାନି ଦେମା ଅଣ୍ଡାରେ। ମୁଇଁ ପାନି ଦେବାରଟା ଟିକେ ସୁଟିଂ ନାଇଁ ହେଲା, ତ ମାଫ୍ କରିଦେବେ। ଦେଖୁନ୍, ପାନି ଦେଇ ଦେଇଛେଁ, ଅଣ୍ଡା ବି ପକେଇ ଦେଇଛେଁ। ଆମେ ଆଉ 5 ମିନିଟ୍ ଲାଗି ଇଟା ବସେଇଦେମା। ତାର୍ପରେ 5 ମିନିଟ୍ ପରେ ଆମେ ଦେଖମା ଆମର୍ ଅଣ୍ଡା ତରକାରୀ ହେଲା କି ନାଇଁ। ଦେଖୁନ୍, 5 ମିନିଟ୍ ହେଇଗଲାନ। ତ ଦେଖୁନ୍, ଆମର୍ ଅଣ୍ଡା ତରକାରୀ ଠିକ୍ ସେ ହେଇଯାଇଛେ, ରେଡ଼ି ହେଇଯାଇଛେ। ତାର୍ ଉପରେ ଆମେ ଧନିଆ ପତର୍ ଦେମା। ଦେଖୁନ୍, ରେଡ଼ି ହେଇଗଲା ଆମର୍ ଅଣ୍ଡା ତରକାରୀ। ଭିଡ଼ିଓ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଦେଖୁନ୍, କେତେ ବଢ଼ିଆ ହେଇଗଲା ଆମର୍ ଅଣ୍ଡା ତରକାରୀ। ଆପଣମାନେ ବି ଏନ୍ତା ଘରେ ବନେଇକରି ଖାଉନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। Thank you.